ମୋର୍ ଭାଇ, ସଚ୍ଚା ପ୍ୟାର କରବୁ ଯାହା, କଞ୍ଚା ଗୁହତି ହାତ ଥାପି ଦେବୁ ତାହା। ସେଥିର୍ ଲାଗି କହେସି, କେଡ଼େ କେଡ଼େ ଋଷି ଖାଇଗଲେ ବାସି, ତୁଇ କେନ୍ ଖେଦର ମୁଲି, ଆର୍ ସତ୍ କଥା ଥି କାଏଁ ଡର, ନାଇଁ ଦେବୁ ମତେ ଗାଲି। ହାୟ ରେ, ହାୟ ରେ, ହାୟ ରେ। ଖାସ୍ କରି ଭିଡିଓ ଟୁକେଲ ମାନକର୍ ଲାଗି। ଦେଖ, ଦୁନିଆରେ ତୁମର ଇଜ୍ଜତ ବହୁତ ଅଛେ, ତୁମେ କେବେ ଇଜ୍ଜତ କେ ମାଟି ନି ମିଶାବ। କାମ୍ ଏନ୍ତା କର କି ନାମ ବନିଯିବା। ଆଉ ଆମର୍ ପିଲାମାନକର୍ କଥା ଛାଡ଼, ଆମର୍ ପିଲାମାନକର୍ କେନ ଇଜ୍ଜତ ଅଛେ ରେ? ଇଜ୍ଜତ ଯିବା, ଚିନ୍ତା ନି କର, ବେଡ଼ା ମାନେ। ଯାଉଛୁ ରାଜାରେ ଅଲଗା ସହର, ଯାଉଛୁ ରାଜାରେ ଅଲଗା ସହର। ଯାଉଛେଁ ରେ କନିଆ। ଦିନ ତ ତୁଇ ଲେନ୍ ନାଇଁ ଦେଲୁ। ନୂଆ ସହର କେ ଯିମି, ନୂଆ ମାଲ ସେଟିଂ କରମି, ଆର୍ ନୂଆ ନୂଆ ଲେନ୍ ମାରମି। ଗାଡ଼ି ଲାଗଲା ନ ବୋଲୁଛୁ? ହଁ, ଗାଡ଼ି ଲାଗଲା ନ ଗୋ। ଏ ଚୁରାପାଲି, ପାଟନାଗଡ଼, ବେଲପଡ଼ା, କଣ୍ଟାବାଞ୍ଜି। ଏ ଦେଗାଁ, ସଇଁତଲା, ସିକେ, ଟିଟଲାଗଡ଼। ଏ ଚୁରାପାଲି, ପାଟନାଗଡ଼, ବେଲପଡ଼ା, କଣ୍ଟାବାଞ୍ଜି ଯିବା ଲାଗି 24 ରାଜମଙ୍ଗଳୀ ଗାଡ଼ି ଲାଗି। ଏ ଦେଗାଁ, ସଇଁତଲା, ସିକେ, ଟିଟଲାଗଡ଼ ଯିବା ଲାଗି 17 ଅନେକ ଜୁଲେଶ୍ୱରୀ ଗାଡ଼ି ଲାଗି। ଚାଲ ଭାଇ, ଆଗେ ବଢ଼।